ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମର ଆୟାନ ଦେଖ, ଦହି ବୁନ୍ଦି ଖାଉଛେ, ତାର ପେଟ ଟିକେ ଗରମ ହେଇଯାଇଛେ ଯେ। ଆର୍ ଇଟା ଦେଖ ତାଲ୍ ସଜ। ଆମର ଆଡ଼େ ତାଲ ଗଛ ମାନେ ଅଛେ କି ଆମର ଇଆଡ଼େ, ବୋଇଲେ ଇଟା ଆନିଥିଲେ ମୋର୍ ବାପା। ଏ ଟିକେ ବୁଢ଼ା ବୁଢ଼ା ହେଲାନ, ବୋଇଲେ ବୁଢ଼ା ବୋଇଲେ ଟାନ୍ କଲାନ, ପୁରା କଅଁଲିଟା। ଇଟା ଦେଖ, କଅଁଲି ହେଇଛେ, ଇଟା ଫଟେଇ ଦେଇଛନ୍ ଖାଇବାର୍ ଲାଗି, ଖାଇମୁ ଇଟା। ତ କିଏ କିଏ ଖାଇଛ ଏନ୍ତାଟା କହିବ। ଆଜି ହଉଛେ ସଂକ୍ରାନ୍ତି, ମୋର୍ ମା ଯେ ରନ୍ଧା ବଢ଼ା କରୁଛେ। ଆମର୍ ଘର ଅଧା ଇଟା କମ୍ପ୍ଲିଟ୍ ହେଇଗଲାନ ଇଟା। ଆର୍ ଇ ଘର ବି ସରିଛେ, ଖାଲି ଇ ଘର ମାନ ବାକି ଅଛେ। ସେ ଘର ମାନ ଇଟା ସରିଛେ, ଇଟା ଖାଲି ବର୍ଡର ଲଗା ହେବା। ବର୍ଡର ସରି ଯାଇଥିଲା ବେଲେ କିନି ଏନ୍ତା ବର୍ଡର ଲଗାଉଛନ୍ ବୋଇଲେ ଇଟା ଇନେ ଲଗାବେ। ତ କାଲକେ ଆମେ ଯିମୁ ବୋଲଛୁଁ, ବୋଇଲେ ମୋର୍ ମା ଅରୁଆ ଚାଉଲ ବୁତରେଇଛେ, ଆଜି ଅରସା ପିଠା କରାହେବା। ଏଟା ବସେଇଛେ ଡାଲି, ଏଟା ଚାଉଲ ବୁତରେଇଛେ, ଅରସା ପିଠା କରାହେବା ଯେ। ଭାତ ହେଲାନ, ଆଉ ବରା ଛନା ହେଇଥିଲା ଆଜି। ଖିଆ ପିଆ ସଇଲାନ, ସଭିଏଁ ଖାଇ ସାଇଲୁନ। ଟିକେ ଭଲ୍ ନାଇଁ ଲାଗ୍ବା ନା, ମାନେ କଅଁଲିଟା ଆହୁରି ବଢ଼ିଆ ଲାଗ୍ସି। ଇନୁ ବି ବାହାରବା ମା, ଏଇଟା। ଏଇଟା ଗୋଟେ ପିସ୍ କରି ଏଇଟା ବାହାରବା, ଇନୁ ନାଇଁ ବାହାରେ। ଏଇଟା ବି କଅଁଲି ହେଇଛେ। ଏ ଦୁଇଟା ବାହାରବା। ଜହ ଯଦି ବୁଢ଼ାଟା ଖାଇଲେ ପେଟୁତ ନି ଆସେ ନା ଆଗୋ। ଏ ଦେଖ। ହଁ, ଦିଶେ। ସାବିତ୍ରୀ ବ୍ରତ ବେଳକୁ ଆର୍ ନାଇଁ ମିଲେନ। ଏଭୁରୁ ଯଦି ବୁଢ଼ା ହେଇଗଲା ସାବିତ୍ରୀ ବ୍ରତ ବେଳକୁ ଆର୍ ନଡ଼ିଆ ମିତାନ ପୁରା ହେଇଯିବା। ମୁଇଁ ଅଧା ସାମାନ ମାନ ପ୍ୟାକିଂ କରି ସାରଲିନ, ଡବା ଡୁବି ନେବାର ଅଛେ ତ, ବେଲେ ହେ ଦେଖୁନୁ, ଏଟା କାଇଛନ୍ ଦୁଆର ବନ୍ଧ ବସାବେ ଯେ ଏଟା କୋଡ଼ଲେ ଯେ ସବୁ ଧୁଲି କରିଦେଇଛନ୍। ଏଥିରେ କାଁ କାଁ ଯେ ଏଟା ମୋର୍ ମା ଭର୍ତ୍ତି ସାଇଲାନ। କାଣା କାଣା ଯେ ଭର୍ତ୍ତିଛେ ତ ଡବା ମାନକୁ। ଏଟା ସବୁ ନେଇକି ଯିବି। ଏଥିରେ କାଣା ଭର୍ତ୍ତିଛେ, ଲଙ୍କା ଦେଇଛେ ମୋର୍ ମା। ଆଉ ଏଥିରେ ଭର୍ତ୍ତି ଟିକେ ଦେଖେଇ ଦେସି। ଏସବୁ ଭର୍ତ୍ତି ଭର୍ତ୍ତା ସାରିଲାନ, କାଣା କାଣା ଯେ ତ ପ୍ୟାକ୍ ଦେଇଛେ ପୁରା। ଥାଉ, କେତେ ଖୋଲୁଥିବି। ଇଟା ନାଇଁ ହେଲା ଗୋ ମା, ଖାପି କେନ୍ତା ଦେଇଥିଲୁ ଯେ। ଆଉ ଇଟା ଗୋଟେ ଦେଇଛେ ମତେ। ବୋଇଲେ ମୋର୍ ସାମାନ ଯାକ ମୋର୍ ଶାଶୁ ଘରେ ରହିଯାଇଛେ ନା ସେ ବାକ୍ସରେ, ତ ଏନ୍ତା ଗୋଡ଼ୁ ମୁଇଁ ନାଇଁ ଆନିନ ବୋଇଲେ କିନି ସେନୁ ବାକ୍ସରୁ, ଆର୍ ସେଟା ମୁଇଁ ତାଜା ଉପରେ ରଖିଦଉଛୁଁ, ଅଲଗାବାଟା ମୁସ୍କିଲ। ତ ଇଟା ଗୁଟେ ନଉଛେଁ, ଇଟା ମୋର୍ ନାନୀରଟା, ବୋଇଲେ ମୋର୍ ବାପାର୍ ବାପା, ସରି, ମୋର୍ ବାପାର୍ ମା'ଟା ନା ଗୋ, ମୋର୍ ବାପାର୍ ବାପା ବୋଲୁଛ, ମୋର୍ ବାପାର୍ ମା'ର୍ ଗଡ଼ୁ ଇଟା। ତ ମୋର୍ ମା'କେ କହିଲି ମୁଇଁ ନେବି ବୋଇଲି, ତ ଇଟା ନେଉଛେଁ ପୂଜା ପୂଜି କରବାର୍ ଲାଗି ଇଟା। ସବୁ ଭର୍ତ୍ତା ଭର୍ତ୍ତି, ଏଇଟା ବି ଅଧା ଭର୍ତ୍ତା ଭର୍ତ୍ତି ହେଲାନ। ଗଲେ ଖଟ ଗନ୍ଥବା ମୋର୍ ଦାଦା, ଗୁଟେ ମଟା ଗନ୍ଥି ଦେଇକି ସେ ଯିବା। ଖଟ ଖଟ ହେଇ ବୋଲି ଅଧା ଜୀବନ ଆମର ଚାଲିଗଲାନ, ଖାଲି ଖଟ ଖଟ। ତ ମୋର୍ ବାକି ରହିଯାଇଥିଲା ଗୁଟେ ଖଟ ଯେନ୍, ସେନ ନାଇଁ ମିଲଲା ବୋଲିକିନି ଇନୁ ଗୁଟେ ମୋର୍ ବାପା ବନେଇଦେଲେ ଶାଗୁଆନ କାଠର। ତ ଏଇଟା ଧରିକି ଯିବି, ସେନ ମୋର୍ ଦାଦା ଗନ୍ଥି ଦେବା। ତାପରେ ସେ ସିଆଡ଼ୁ ଡାଇରେକ୍ଟ ବସ୍ରେ ଯିବା, ଇଆଡ଼ୁ ଡାଇରେକ୍ଟ ବସ୍ ନାଇଁନ ବୋଲିକିନି ସେନୁ ଡାଇରେକ୍ଟ ବସ୍ରେ ତାହାକେ ପଠେଇଦେମୁ, ନାହେଲେ ତ ନେଇ ଛାଡ଼ବେ ଯେ ହଉ। ତ ହେନ୍ତାନ। ଆମର୍ ଟୁଇଟା ଯେ ଖାଇକରି କେଚକେଚା କରିଦେଲେନ ଦେଖ। ମା ରଖିଥିଲା, ତ ସେ ୟୁଜ୍ ନାଇଁ କରୁଥିଲା, ତ ମୁଇଁ ଆଜି ଏଇଟା ମଇଲା କରିକି ପକେଇ ଦେଇଥିଲା, ତ ଏଇଟା ମୁଇଁ ମାଜି ମୁଜା କରି ଆନିଚା, ନେଇକି ଯିବି କ୍ଷୀର ରଖିବି ବୋଲି। ତ ଏଇଟା ଗୁଟକୁ ବି ନେଇକି ଯିବି। କ୍ଷୀର ଆନବାର୍ ଲାଗି ବଢ଼ିଆ ହେଇଛେ କିନି କହ ତ, ମୋର୍ ମା ଏନ୍ତି ହିଁ ପକେଇ ଦଉଛି ସବୁ ଜିନିଷ ଯାକ। ତ ଏଇଟା ସାର୍ଟ ପ୍ୟାଣ୍ଟ ଘିନିକି ଆନି ଦେଇଛନ୍। ଏଟା ନାଇଟି ଘିନିକି ଆନି ଦେଇଛେ, କହିଥିଲି ନାଇଟି ଆନିଦେବ ବୋଲିଥିଲି ଯେ, ହେଟା ବି ଗୁଟେ। ଏଇଟା ବାବୁ ଡ୍ରେସ୍। ବାବୁରଟା ବେନିୟନ। ବାବୁର ଚଡ଼ି ଆନିଦେଇଛେ। ତିନିଟା ଆନିଦେଲା କାଁ ଗୋ? କେତେଟା ଆନିଛେ? ହେତ୍କିଟା ଆନିଦେଇଛେ ଏନ୍ଥାଇକିରି। ଇଟା ଦଉଛନ୍, ମୋର ପୁଅକେ ଡ୍ରେସ୍ ପତର ଦଉଛନ୍, ଆଉ ମତେ ଶାଢ଼ୀ ନାଇଁ, ନାଇଟି ଦୁଇଟା ଆନିଦବ ବୋଇଲି। ଶାଢ଼ୀ ଲାଗି ପଇସା। ମାଲ୍ ଛାଡ଼ବ, ମାନେ ମୋର ପୁଅ ଝାଡ଼ା ହଉଛେ ଯେ ଔଷଧ ଖୁଆବି। ଦେଖା ତ ନାଇଟି ମାନେ କେନ୍ତା ଦିଶୁଛେ ଟିକେ। ଭଲ୍ ଲାଗୁଛେ ଇଟା ନା? ଇଟା ଭଲ୍ ଲାଗୁଛେ ନା? ହଁ, ଭଲ୍ ଲାଗୁଛେ। ଇଟା ଭଲ୍ ଲାଗୁଛେ। ସେଟା ଦେଖୁନ୍, ସେଟା। ଦୁଇଟା ଆନିଦେବୁ ବୋଲିଥିଲି, ଏନ୍ତା ଏନ୍ତାଟା ଆନିଦେଲା। ଆମର୍ ଭାଇ ଘିନିକରି ଆନିଦେଇଛେ। ତାହେଲେ ଘିନି ଯିମା ବୋଇଲା ଯେ। ଦେଖୁନ୍, ଆଗ ପଟେ ଦେଖୁନ୍, ପଛାଡ଼ ପଟେ ଦେଖ, ଦେଖ ଏଟା। ଭଲ୍ ଲାଗୁଛେ ଏଇଟା ବି ନା? ଏଇଟା ସେ ସ୍ପଟ କପଡ଼ା ମିତାନ ହେଇଛେ। ଚଲବା। ଶାଢ଼ୀଟା ଯେ ମୁଇଁ ସେନୁ ଘିନବେ ସମ୍ବଲପୁରରୁ, ଇନୁ ନାଇଁ ଘିନେ। ନାଇଁ ପିଇବାକୁ। ଆ ଟିକେ ପିଇଦେ, ଆ ଟିକେ ପିଇଦେ। ଲସି ଆନିଦେଇଛ। ପିଇଦେ, ଢକ ଢକ, ଢକ ଢକ। ଢକ ଢକ, ମୋ ଦାଦା ପିଇଦେବା। ତାହେଲେ ମିଟୁ ମାନଙ୍କୁ ଦେଇଦେବି ତୁଇ ନାଇଁ ପିଇଲେ। ମିଟୁ ମାନଙ୍କୁ ଦେଇଦେବି ତୁଇ ନାଇଁ ପିଇଲେ। ହେନ୍ତା ମିଟୁ ମାନଙ୍କୁ ନାଇଁ ଦିଆ, ମୁଇଁ ତୁଇ ପିଇବୁ। ତୁଇ ପିଇବୁ ଗୋ। ପିଇଦେ, ପିଇଦେ, ପିଇଦେ। ଘିଚି ଦେ ତ। ଘିଚି। ଚାବି ଦେଇଛେ। ଏନ୍ତା ଘିଚି, ସୁଟକି ଦେଖ। ଏନ୍ତା ଦେ କରିବୁ। ଘିଚି। ଏନ୍ତା। ଘିଚି। ପ୍ୟାଣ୍ଟ ଏତ୍କିଟେ ପୁରା ଏଇଟା ଆନିଦେଇଛେ ଯେ। ବ୍ଲୁ କଲର୍ ଆନିଥିତା କି ନାଇଁ? ବ୍ଲୁ କଲର୍ ନାଇଁ ଆନି କା? ଆଚ୍ଛା, ଆଚ୍ଛା। ଏଇଟା ଲାଗଲା ଭଲସେ ପୁରା। ଏଇଟା ଏନ୍ତା କଲର୍ କେନ୍ତା ହେଇଛେ? ଏଇଟା ଛାଡ଼ବା କାଏଁ ସେ କଲର୍? ଅରେଞ୍ଜ ହେଇଯାଇଛେ ଯେ। Coffee colour. ହାଡ଼ି। ହେନେ, ହେନେ ରଖ। ଏ ସିଧା ରଖ। ହଁ, ଏ ସିଧା ଅଛି, ହଁ, ଏମିତି? ହଁ। ଇଛା ନାଇଁ ବସାଇ ହୁଏ ଏଇଟା। କଫି କଲର୍ ନା ବାପା? ଦେଖୁନ୍, ଦେଖୁନ୍। ହେତାର ଉପରେ ଖାଲି ଏଇଟା ଲଦା ହେବା ବଲ୍। ବେସିନଟା। ସବୁ ପଇସା ଖତମ ହେଇଛେ। ସେଟା ନା ଆନି ସେ ପାଇପ୍। ଯିବୁ ଡ୍ରେସଟା ଆନି ଦେଇଥିଲା ଯେ ହେଲା ନାଇଁ, ଦେଖ, ଗୁଟେ ହାତ ନାଇଁ ଗଲା, ନାଇଲେ ଭଲ୍ ଦିଶୁଥିଲା ବାକି ନାଇଁ କିନି, ଭଲ୍ ଦିଶୁଛେ କିନି, ବାକି ନାଇଁ ହେଲା। ଇଟାକେ ଧରିକିରି ଯିବୁ ଆଉ ନେଇକି ଆସବୁ କର। ଯଦି ଇଥି ସାଇଜ୍ ନାଇଁ ପାଇବୁ, ହେ ସମ୍ବଲପୁରୀଟା ଆନିଦେବୁ, ମୁଇଁ ସେନେ ପ୍ୟାଣ୍ଟ ଘିନମି ନ, ଖାଲି ଇନେ ପ୍ୟାଣ୍ଟ ନାଇଁ ମିଲବାକ, ଏନ୍ତା ପ୍ୟାଣ୍ଟ। ନାଇଲେ ସାର୍ଟଟା ବଢ଼ିଆ ଦିଶୁଥିଲା ଯେ, କାଁ କରବୁ କହ? ବଡ଼ଟା ଆଉଲେ ଏନ୍ତାଟା ଆନବୁ ନା ଗୋ। ଇଟା ମୁଇଁ ଆନିଛେ 2 ବର୍ଷିଆଟା, ଇଟାକ 2 ବର୍ଷ ନୁହେଁ ହୁଏ, 2 ବର୍ଷିଆ ଅନା ହେଇଛେ, ହେଲେ ବି ନାଇଁ ହେଲା। ସାଙ୍ଗମାନେ, ମୁଇଁ ଚୁନା କିନି ଚୁରି ସାରିଲିନ, ଆଉ ଇଟା ନେବି ଗୁର ବୋଇଲେ କିନି 1 କିଲୋ। ଏଇଟା ମାପି ଦଉଛେ। 700 ଗ୍ରାମ, 900 ଗ୍ରାମ, ଏତ୍କି ହିଁ ଦେବି। ଚୁନା ବଲଲେ ପଛେ ଟିକେ ହେବା, ଚୁନା ପଇଲେ ମା ଏଇଟା ଗଁଥେଇ ଦେ ତ ଗୋ। ଦେଖ ପ୍ୟାଣ୍ଟ ପିନ୍ଧା। ଡିମାପୁର ନାଇଁ। ହଁ, ହଁ। ଆଉ ଇଟା ଦେଖ, ଚୁନା ମୁଇଁ ଚୁରି ସାରିଲିନ। ଆଉ ଇଟା କାଣା କି ଇଲାଚି ଲବଙ୍ଗ ଦେଇଛେଁ କିନି ବଲି ଇଟା ଏନ୍ତା ଦିଶୁଛେ ଇଟା। ଇଲାଚି ଲବଙ୍ଗ ବି ମୁଇଁ ଇଟା ଚୁରି ଦେଇଛେଁ। 930 ଗ୍ରାମ ହିଁ ଗୁର ଆନିଛେଁ। ତ ପାନି ମୋର୍ ଫୁଟି ଗଲାନ ଅଲରେଡ଼ି। ଓ ମା! ଚୁନା ବଲଲେ ପଛେ ଟିକେ ଚଲବା, ଗୁର ଅଧିକା ନାଇଁ ହୋ। ତ ଦେଖୁନ୍, ମୋର୍ ଗୁର ହେଇ ହେଇ ଆସଲାନ, ଚେକ୍ କରିଦେମା। ଧରି ନୁହେଁ ହୁଏ ତାଲି ହାତରେ। ନୁହେଁ ହୁଏ ଧରି। ତ ଏପଟେ ଦେଖୁନ୍, ଏଟା ମୁଇଁ ରାଶି ବି ଭରକାଇ ଦେଲିନ, ବାହାର କରିଦେଲିନ। କିଆଁରେ ଫିକିଦେଲୁ କା ମୋବାଇଲଟା ବୋଲୁଥିଲି। ଖାଲି ମୋବାଇଲ ସବୁବେଲେ ଦେଖୁଛେ ମୋର୍ ପୁଅ। ଆଜି ମିସ୍ତ୍ରୀ ମାନେ ନାଇଁ ଆସିଲେ, ଆଜି ସଂକ୍ରାନ୍ତିଟା ତ ବେଲେ ନାଇଁ ଆସି କାମ କରି ଆଜି। ଦେଖିଦଉଁ ହେଲା କାଁଜେ। ଗ୍ୟାସଟା ଟିକେ ଉପରେ ଅଛେ କି ନି ବୋଇଲେ ମତେ ସୁବିଧା ନାଇଁ ହେବା। ମୋର୍ ମାକୁ ଡାକିବି ହେତେବେଲେ। ମା, ଏ ମା, ହେଲାନ ଆ, ଦେଖ। ଆର୍ ଟିକେ ଖାଲି ବହଲି ଯାଉଛେ, ଟିକେ ଖାଲି ଜଷ୍ଟ। ଇଏ ବୋ ଦେଖ, ମୋର୍ ମା କେ ରୁକି ଦଉଛେ, ଆଇଲା କି ଟପ୍ କରି ପଚରା ଯାଉଛେ ନା, ଟପ୍ କରି ରୁକି ଦଉଛେ। ହଁ, ମୁଇଁ ବୁଥି ବୁଥି ଦେବି, ଇଛା ରୁକି ଦେଇଥିତା ସବୁ ରାଶି ଯାକ କାଇଁ ସେ। ହଁ, ହେତେ ଦେ, ହେତେ ଦେ। ବାହାରେ ପକାବି ବୋଲି ମୁଇଁ ରଖିଥା, ମୋର୍ ମା ଡାଇରେକ୍ଟ ଆଉଛେ ଆଉ ରୁକି ଦଉଛେ ରେ ବୁଆ। ହେଲା ନା? ହେଲା ନା ଦେଖ। ନା, ମୁଇଁ ଏତ୍କି ହିଁ ରଖ୍ସି। ଦେଖୁନ୍, ପୁରା ଚକୋଲେଟ୍ ପାଗ ଦେଖୁନ୍। ଦେ, ଏ ମା ଦେ, ଗ୍ୟାସଟା ସ୍ଲୋ କରିଦେଲି ମୁଇଁ, ଦେ। ଓ ହଗ ବାପା ପକାଇଦେଲା କା ମୋବାଇଲ, ଦେଖ ତ, ରଡୁଛେ ଯେ। ହଁ। ହାତଟା ଚେଇଁ ଗଲାନ ରେ ବୁଆ ମୋର୍। ଗୁଟେ ହାତେ ମୋବାଇଲ ଧରିଛେଁ ଯେ। ଘାଣ୍ଟ ତ ଗୋ ମା ଟିକେ। ସବୁ ନାଇଁ ଦେଖେଇ ଫିର୍ କେର କର। ଇଟା କରି ସାରସି, ଯେତେ ଦରକାର ହେତ୍କି ଦେମା। ଇଟା କର ତ ଟିକେ ଘାଣ୍ଟ, ଘାଣ୍ଟ ଟିକେ ଘାଣ୍ଟ। ଦେଖୁନ୍ ହେଇଗଲା। ଗ୍ୟାସ୍ ବନ୍ଦ କରିଦମା ମା। ଓହ୍ଲେଇ ଆନ୍ ତଲକେ। ଶୀତଲ ହେବାର୍ ଲାଗି ଛାଡ଼ିଦମା। ହଉ। ଦେଖୁନ୍। ତେଲ ଦେଖୁନ୍, ଏଟା ଗରମ କରିଦେଲି। ପୁରା କେନ୍ତା ବଢ଼ିଆ ହେଲା ଦେଖୁନ୍। ଟିକେ ଖାଲି ଟାଣ୍ ଲାଗୁଛେ। ଏନ୍ତା ଲାଗେ ଘିନୁଛୁ। ହେଲା କାଜେ? ଦେଖୁନ୍ ସାଙ୍ଗମାନେ, ମୋର୍ ମିନ୍ଖି ହେଇଗଲା ଏଇଟା। ଏଇଟା ଅଧା କେଜି ବେସନରେ ପୁରା ଏତ୍କିଟେ ଏଇଟା ହେଇଛେ। ଇତାକୁ ଦେଖୁନ୍, ଖାଇବି ବୋଲିକି। ଇଆଡ଼େ ଖାଇଆ, ଖାଇଆ, ଖାଇଆ ଗୋ ପୁଅ, ହଁ, ଖା। ତୁ ଯେତେ ଖାଇ ପାରୁଛୁ ଖା ତ। ଇଏ ଯେ ଫଟୋ ଘିଚୁଛେ। ଅରସା ପିଠା ନୁହେଁ କରା, ତାହେଲେ ଅରସା ପିଠା କରବି। ଆ ଗୋ ପୁଅ, ଦେ, ଦେ, ଖାଇଆ, ଉଠି, ଉଠି। ଯା, ଗିନା ଆନବୁ ତୋର, ଯା, ଦେ, ନେବୁ ଯା। ଗିନା ଆନବୁ ଯା, ନେବୁ। ପୁରା ବଢ଼ିଆ ହେଇଛେ ଦେଖ। ଇଥି ରେସିପିଟା ମୁଇଁ ରମାଦେବୀ ଦେଶୀ କିଚେନ୍ ଚ୍ୟାନେଲରେ ପକେଇଦେବି, ସେଥିକି ଯାଇକି ଦେଖିପାରବେ ହେଲା। ଭାଙ୍ଗି ଯିବା, ହାଡ଼େ ଯା ନାଇଁ, କହିଦେବି, ଇଆଡ଼େ ଆ ତ। ତ ଦେଖୁନ୍ ସାଙ୍ଗମାନେ, ଏବେ ହେଇଗଲାନ ସନ୍ଧ୍ୟା ଟାଇମ୍। ସନ୍ଧ୍ୟା ଟାଇମ୍ ଇଛେନକା ଏଇଟା ବରି ଯାକ ଯେନ୍ ପକେଇଥିଲୁ କି ନି, ଆନିକରି ଏଇଟା ମୁଇଁ ଉଟକେଇ ଦେଲିନ, ଅଲଗେଇ ଦେଲିନ। ଦେଖୁନ୍ କେନ୍ତା ହେଇଛେ ଯେ ପୁରା। ଇଛେନ୍ ଏଇଟା ମୁଇଁ ଭର୍ତ୍ତା ଭୁର୍ତ୍ତି କରବି ନେବାର୍ ଲାଗି। ଆଉ ଏଇଟା ସେ ଯେନ୍ ଜିଲପି ବରି ବଏଲେ, ଜିଲପି ବରିର ଅବସ୍ଥା ନାଇଁ। ଏଇଟା ଫାର୍ଷ୍ଟ ଟାଇମ୍ ପକାଲି ବଏଲେ ଜିଲପିଟା ଏଇଟା ଇଣ୍ଡିଆ ପାକିସ୍ତାନ ହେଇଯାଇଛେ। କେନ୍ତା ହେଇଯାଇଛେ ଦେଖୁନ୍ ଏଇଟା। ଆଉ ଅରସା ପିଠା ହେଟା ନୁହେଁ ଭର୍ତ୍ତା ଦେଲି, ହେଟା ମୋର୍ ମା ଶୀତଲ କରିଦେଇଛେ ଅରସା ପିଠା। ଅରସା ପିଠାର ବି ଗତି ରୀତି ଟିକେ ଆଜି ନାଇଁ ହେଲା। ଆଉ ଇଟା ପରଫେକ୍ଟ ହେଲା, ଗୁଟେ ଇ ଜିନିଷଟା ପରଫେକ୍ଟ ହେଲା ବୋଲିକିନି ଇଟା ନାଇଁ ହେଲା। ନାଇଁ ହେଲା ବୋଇଲେ କାଣା କି ଇନର ଗୁଡ଼ ଉପରେ ସୁଢ଼ା ପକେଇ ଦେଇଥିଲେ ଯେ ନାଇଁ ହେଲା। ହେଥିର୍ ଗୁନୁ ମାନେ ପାଗଟା ଠିକ୍ ହେଇଥିଲା, ଖାଲି ଫାଟି ଫାଟି ଯାଉଥିଲା କେନ୍ତା ଯେ। ହେଥିର୍ ଗୁନୁ ଇଟା ଯାହା ଏତ୍କି ନ କଲି ଆଉ ନାଇଁ କରାଁ ବଇଲି ବିରକ୍ତି ହେଇକିରି। ଆଉ ଇଟା ଯେ ଦେଖୁନ୍, ଗୁଡ଼ରେ କିନି ସୁଢ଼ା ଉପରେ ପକେଇ ଦେଇଛନ୍ ଯେ ହେନ୍ତା ହେଇଯାଉଛେ। ଇ ଗୁଡ଼ ଯେ ବି ନେଇଛନ୍ ନା କିନି ହେନ୍ତା ବଲୁଛନ୍। ଇଛେନ୍ ଏଟା ଭର୍ତ୍ତା ଭର୍ତ୍ତି କରୁଛେ ସବୁ। କାଲକେ ସକାଲୁ ସକାଲୁ ବସ୍ ଅଛେ କିନି ବେଲେ ହେଥିର୍ ଗୁନୁ। ମୁଇଁ ଲମ୍ବା ଜାର୍ ଅଛେ କାଣା ଦେଖିସି ଦୁକାନରେ, ସେଥିରେ ବିଷ୍ଟୁ। ଦୁଇ ଭାଗ ତ ହେଇଗଲା। କିଛି ନାଇଁ, ଏଟା ଭର୍ତ୍ତା ଭର୍ତ୍ତି କରୁଥିଲି।